ହ୍ୟାଲୋ ଗାଇସ୍, ଆଶା କରୁଛେଁ ଆପଣମାନେ ସବ୍ ଭଲରେ ଥିବେ। ସମକୁ ମୋର୍ ହାପି ନ୍ୟୁ ଇୟର୍। ଯେନ୍ତା କି ଆଜି ସକାଲ ସକାଲ ବାହାରି ପଡୁଛୁ ଭୋଜି କରବାର୍ କେ, ତ ସେଥିର୍ ଲାଗି ଜଙ୍ଗଲ କେ ଆଇଛୁ, ଇଟା ଭୋଜି ଭୁଜା କରି। ରନ୍ଧା ରନ୍ଧି ଚାଲିଛେ, ରନ୍ଧା ବସା ହେଇଛେ, ଇଟା ଭାତ ଭୁତି ରନ୍ଧା ହେଇଛେ, ଭାତ ଦେଖ। ତାପରେ ଏଟା ଭଜା ଭୁଜି ଚାଲିଛେ, ସାଡେ ଦେଖ ଭାଗ ଭୁଗି କରା ହଉଛେ, ବେଲେ ସେଟା କେନ୍ତା କି ଟେଷ୍ଟ କେନ୍ତା ହେବା, ସେଟା ଚଖା ଚୁଖି କରବାର ଅଛି, ତ ସେଥିର୍ ଲାଗି ଦେଖ ଭଜା କର ଟିକେ। ଦେଖ, ପାଗଟା କେନ୍ତା ଅଛି ଦେଖ ଟିକେ। ତାର ଟେଷ୍ଟଟା କରବେ, ପହେଲା ପୂଜା ପାଠ କରା ହଉଛେ। କେନ୍ତା ଏ ଦାଟା ଏଟା ପୁରା ଭାତ ରାନ୍ଧୁଛନ୍ ବୁଟ୍ ବୁଟା ପିନ୍ଧି କରି। ପକୋଡ଼ା ପକୋଡ଼ା କରବାର ଅଛି ଯେ, ପକୋଡ଼ା ନି କରବାର ଥାଲ୍, ଚିକେନ ପକୋଡ଼ା କରାହେବା, ନି କରବାର ଥାଲ୍। ସାଡେ ମାଂସ ବେଲେ ଥାଳିରେ ଥୁଆ ହେଇଛେ ହୋ, ସାଡେ ଢପା ହେଇଛେ ଚିକେନ ପକୋଡ଼ା କରବାରଟା। ତ ଭିଡିଓଟା ଭଲ୍ ଲାଗିଥିବା ଆପଣମାନଙ୍କୁ, ବେଲେ ଭିଡିଓରେ ବନି ରହ, ଆଗକେ ବେଲେ ଦେଖାବାର ଅଛି।